ଜୟ ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ ଭବତୁ ମେ, ଭବତୁ ମେ। ଯାହାର ଦାଣ୍ଡ ବଡ଼ ଦାଣ୍ଡ, ଯାହାର ଆଖି ଚକା ଆଖି, ଯାହାର ନେତ ବଡ଼ ନେତ, ଯାହାର ପଣ୍ଡା ବଡ଼ ପଣ୍ଡା, ଯାହାର ଧଣ୍ଡା ବଡ଼ ଧଣ୍ଡା, ସେଇ ଜଗତର ନାଥ ଜଗନ୍ନାଥଙ୍କ ପାଖରେ ମୁଁ କୋଟି କୋଟି ନମସ୍କାର କରି ଆମର ଦର୍ଶକ ବନ୍ଧୁମାନଙ୍କୁ, ଯେଉଁଟାକି ପିପଲା ଗାଁର ମାନେ ମନ୍ଦିରର ରହସ୍ୟମୟ ବିଷୟରେ ମୁଁ କିଛି ଆପଣଙ୍କୁ ଶୁଣେଇବି। ସେଥିପାଇଁ ଆଜି ଆମ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲଟା ଆସିଯାଇଛି, ଯେମିତିକି ପିପିଲା ଗାଁ। ଆଉ ପିପିଲା ଗାଁର ଯେ ବାଲାଜୀ, ଓଁ ଶ୍ରୀ ଶ୍ରୀ ବାଲାଜୀ ମହାପ୍ରଭୁଙ୍କର ଯିଏକି ପୂଜକ, ସେ ଆଜ୍ଞାଙ୍କୁ ଭେଟିବା, ଆଉ ସେ ଆଜ୍ଞା କିଛି କହିବେ ଆମ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ। ନମସ୍କାର ସାର୍। ଜୟ ଜଗନ୍ନାଥ ସାର୍, ଜୟ ଜଗନ୍ନାଥ। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ ଆଜ୍ଞା। ମୋର୍ ନାଁ ହଉଛେ କମଲ ଲୋଚନ ପଣ୍ଡା। ଆଜ୍ଞା, ଆପଣଙ୍କର ଘର? ମୁଁ ମହାଜନପଦାରେ ରହୁଛି। ଆଜ୍ଞା, ଆପଣ ଏଇନେ କେତେ ବର୍ଷ ହେଲା ଆପଣ ପୂଜା କରୁଛନ୍? ମତେ 5-6 ବରଷ ହେଇଗଲାଣି। ଆଜ୍ଞା, ତ ଆପଣ 5-6 ବର୍ଷ ହେଲା, ତ କେତେ ଖୁସି ଅଛନ୍? ମୁଇଁ ଭାରି ଖୁସି ଅଛେ ଆଜ୍ଞା। ଆଜ୍ଞା। ଠାକୁର ସେବା କରବାର୍ ଲାଗି ମତେ ଆର୍ ଭଗବାନ ଆର୍ ବି ବଢ଼େଇକି ସଦାବେଲେ ରଖିଥଉନ୍। ଗାଁର ବି ମଙ୍ଗଳ ହଉ, ଦେଶର ବି ମଙ୍ଗଳ ହଉ, ପ୍ରଶାସନ ବି ଆର୍ ଟିକେ ଉନ୍ନତି କରି କରି ଚାଲୁନ୍ ବୋଲିକରି ମୋର୍ ସଦାବେଲେ ଭଗବାନ ପାଖେ ମୁଇଁ ସଦାବେଲେ ପ୍ରାର୍ଥନା କରଛେଁ। ପାଖେ ମା ଭଣ୍ଡାର ଘରେ ଆଶୀର୍ବାଦ ଟିକେ ମତେ ସଦାବେଲେ ଲାଗିଥଉ, ଭକ୍ତମାନଙ୍କର ଦୁଃଖ ଖଣ୍ଡନ ହଉ ବୋଲିକି ମୁଇଁ ସଦାବେଲେ ସେ ମା ଭଣ୍ଡାର ଘରକେ ବି ପ୍ରାର୍ଥନା କରୁଛେଁ। ଆଉ ଇ ଯେନ୍ ବାଲାଜୀ ମନ୍ଦିର ମହାପ୍ରଭୁଙ୍କର ଯେନ୍ କମିଟି ମାନେ ଅଛନ୍, ତାଙ୍କର ଗାଁ ଗ୍ରାମବାସୀ ଅଛନ୍, ସେମାନେ ଆପଣଙ୍କର ପ୍ରତି କେତେ ଖୁସି ଅଛନ୍ ଆଉ ଆପଣ ତାଙ୍କର ପ୍ରତି କେତେ ଖୁସି ଅଛନ୍? ମୁଇଁ ସଦାବେଲେ ଗାଁର ପ୍ରତି ସଦାବେଲେ ଖୁସି ଅଛେଁ ଆଜ୍ଞା। ସେମାନେ ବି ମୋର୍ ପ୍ରତି ବହୁତ ଖୁସି ଅଛନ୍। ଆଜ୍ଞା, ଆଜ୍ଞା। କେନ୍ ଦିନ ବି କଟୁ କଥା କି କେନ୍ କଥା ସେମାନେ ନି କହେଲା ନା। ଆଜ୍ଞା। ବହୁତ ମତେ ରଖିଛନ୍, ନିଜର ପିଲା ମିତାଲ ମତେ ଭାଲି କରି ରଖିଛନ୍। ଭଗବାନଙ୍କର ଆଶୀର୍ବାଦ ସଦାବେଲେ ତାକର ଉପରେ ଲାଗିଥାଉ। ଏନେ ବର୍ତ୍ତମାନ କେତେ ଥର ଲେଖା ଦିନକେ ପୂଜା ହଉଛେ? ମାନେ ଭୋଗ ଲାଗୁଛେ ନା, ପୂଜା କେତେ ଥର ହଉଛେ? ଏନେ ସକାଲୁ ବାଲି ଭୋଗ ହେସି ଆଜ୍ଞା, ଆଜ୍ଞା। ନୈବେଦ୍ୟ ଯେନ୍ଟା। ଆଜ୍ଞା। ତାପରେ ସେ ବେଲାକେ ଅନ୍ନ ଭୋଗ ଲାଗ୍ସି, ଆଜ୍ଞା। ସନ୍ଧ୍ୟାରେ ଫେର ଅନ୍ନ ଭୋଗ ଲାଗ୍ସି। ପ୍ରତିଦିନ ହଉଛେ? ପ୍ରତିଦିନ ହେସି। ଆଜ୍ଞା, ଆଜ୍ଞା। ତ ଏଇ ଜଗନ୍ନାଥ ମନ୍ଦିର ଯେନ୍ ଏବେ ବର୍ତ୍ତମାନ କାଲି ତ ନେତ୍ର ଉତ୍ସବ ଥିଲା, ନେତ୍ର ଉତ୍ସବ ପାଳନ କଲେ କି ନାଇଁ ଆଜ୍ଞା? ହଁ, ପାଳନ କଲୁ ଆଜ୍ଞା। ଆଜ୍ଞା, ଆଜ୍ଞା। ସମସ୍ତେ ଭକ୍ତମାନେ ଗାଁରୁ ସମସ୍ତେ ଆସିଥିଲେ, ସବୁ ମା ମାନେ ବି ଆସିଥିଲେ, ଆଜ୍ଞା। ସବୁ ପାଳନ କଲୁ। ଆଉ ଯେତେ ଭକ୍ତ ଯେନ୍ ଇନ ଭିଡ଼ ରହେସନ୍, ପ୍ରାୟ ଛତିଶଗଡ଼ ଅଞ୍ଚଳର ବି ଆସନ୍, ଏବେ ବର୍ତ୍ତମାନ ଅନେକ ଆଉ ଇନର ପାଞ୍ଚ ସାତଟା ଗାଁର ବି ସମସ୍ତ ଭକ୍ତମାନେ ଆସନ୍। ଏତେ ଭକ୍ତକେ ଦେଖିକରି ଆପଣ କେତେ ଖୁସି ଅଛନ୍ ଆଜ୍ଞା? ମୁଇଁ ଭାରି ଖୁସି ଆଜ୍ଞା, ସଦାବେଲେ ଭାରି ଖୁସି। କିଛି ନି ହେଲେ ବି ଆମର୍ ଇ ରଥଯାତ୍ରାରେ 5000, 7000 ଲୋକ୍ ହେସନ୍, ବହୁତ ବହୁତ ଭିଡ଼ ହେସନ୍ ଆସା। ଆଜ୍ଞା, ଆଜ୍ଞା। ତ ବହୁତ ସୁନ୍ଦର ଲାଗଲା। ଦେଖନ୍ ଦର୍ଶକ ବନ୍ଧୁ, ଆମେ ଯେନ୍କି ପୂଜକ ଆଜ୍ଞା ସହିତ ଦୁଇ ପଦ କଥା ହେଲୁ, ଜଗନ୍ନାଥ ମନ୍ଦିରର ବିଷୟରେ ଜାଣଲୁ, ପିପଲା ଗାଁର। ବନ୍ଧୁ, ଆମର ପାଖେ ଯେନ୍କି ଆମର ମାନେ ମନ୍ଦିରର ଯେନ୍ ସେବାୟତ ବୋଇଲେ ଚଲବା, ଯେନ୍କି ଅନୁଷ୍ଠାନରେ ବର୍ତ୍ତମାନ କାମ କରୁଛନ୍, ଆଉ ସେମାନେ କମିଟିର କେନ୍ କେନ୍ ଭୂମିକାରେ ଦାୟିତ୍ୱ ନେଇଛନ୍ ଆଉ କେନ୍ କେନ୍ ପଦବୀରେ ଅଛନ୍, ସେ ବିଷୟରେ ଜାଣମା। ତ ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ହଁ ସାର୍, ମୋର୍ ପରିଚୟ ହଉଛେ, ମୋର୍ ନାଁ ଭଗବାନ ସାହୁ। ଆଜ୍ଞା। ମୁଁ କଳାହାଣ୍ଡି ଦେବୋତ୍ତର ବିଭାଗର ଆଡଭାଇଜର ମେମ୍ବର ଅଟେ। ଏଇଟା ଆମ ବାଲାଜୀ ମନ୍ଦିରର ଦାୟିତ୍ୱରେ ବର୍ତ୍ତମାନ ମୁଇଁ ଅଛେ। ଆଜ୍ଞା। ଆର୍ ଆମର୍ ମନ୍ଦିରର ପୂଜକ ଆଉ ନରିଆ ଯେନ୍ମାନେ ଅଛନ୍, ଆଜ୍ଞା। ସେମାନେ ତାଙ୍କର ମାସିକ ଜଏଣ୍ଟ ପାସବୁକ୍ରେ ଆମର୍ ନୀତିକାନ୍ତିଟା ଆସୁଛେ, ପ୍ରଭୁଙ୍କର ଭୋଗ ରାଗ ମାସିକ ହିସାବରେ ଠିକ୍ ହିସାବରେ ପରିଚାଳନା ହଉଛି। ଆଜ୍ଞା। ଆପଣ ଏଇନେ ଯେନ୍ ଅନୁଷ୍ଠାନ ଅଛନ୍, କେତେ ବର୍ଷ ଧରି ହେଲା? ମୋର୍ ପ୍ରାୟ ବର୍ଷ ବି ହେଇଯିବ, 2015ରୁ ମୁଇଁ ଏ ଅନୁଷ୍ଠାନରେ ତାର୍ ମାନେ ଅଛେ। ଆଜ୍ଞା। ମୁଇଁ ବର୍ତ୍ତମାନ ଶିକ୍ଷକ ଭାବରେ ଥିଲି, ଅବସର ନେଇକରି ପ୍ରଭୁଙ୍କର ସେବାରେ ନିୟୋଜିତ ଅଛେ। ବହୁତ ସୁନ୍ଦର ଆଜ୍ଞା, ଭଗବାନଙ୍କର ଯେନ୍କି ହରିନାମ ବି ମୃତ କରୁଛନ୍, ଭଗବାନଙ୍କର ସେବାୟତ୍ରେ ବି ଅଛନ୍ ଆପଣ। ତ ଭଗବାନଙ୍କର ଶ୍ଲୋକ ପଦେ ଅଛେ ବୋଇଲେ ଆମର ଠାକୁରଙ୍କର ଶ୍ଲୋକ ଟିକେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇଦେଲେ। ଶାନ୍ତାକାରଂ ଭୁଜଗଶୟନଂ ପଦ୍ମନାଭ ସୁରେଶଂ ବିଶ୍ୱଧରଂ ଗଗନସଦୃଶଂ ମେଘବର୍ଣ୍ଣଂ ସୁରେଶଂ ଲକ୍ଷ୍ମୀକାନ୍ତଂ କମଳନୟନଂ ଯୋଗିଭିର୍ଧ୍ୟାନଗମ୍ୟଂ ବନ୍ଦେ ବିଷ୍ଣୁଂ ଭବଭୟହରଂ ସର୍ବଲୋକୈକନାଥଂ। ବହୁତ ଖୁସି ଲାଗଲା ଆଜ୍ଞା, ଯେହେତୁ ଆପଣ ଏଇ ସେବା କରୁଛନ୍ ଭଗବାନଙ୍କର, ତ ତାଙ୍କର ହିଁ ସବୁ ଲୀଳା। ଆଜ୍ଞା। ସେ ଜଗତର ନାଥ ଜଗନ୍ନାଥ ହିଁ ସବୁ ଜାଣସନ୍। ହଁ। ସେ ତାଙ୍କର ସବୁ ଦୃଷ୍ଟି ଅଛେ, କେନ୍ ଭକ୍ତକେ କେନ୍ ଦାୟିତ୍ୱ ଦେଲେ ସେ ଦାୟିତ୍ୱ ତୁଲେଇ ପାରବେ ବୋଲିକରି ତାଙ୍କର ଆଶା ବିଶ୍ୱାସ ସବୁ ଅଛେ ଆଜ୍ଞା। ତ ବହୁତ ସୁନ୍ଦର ଲାଗଲା। ଆଉ ଦେଖନ୍ ଦର୍ଶକ ବନ୍ଧୁ, ଆମର ପାଖେ ଗାଁର ଆଉ ଯେନ୍କି ଆଜ୍ଞା ମାନେ ବାଲାଜୀ ମଠ ଯେନ୍ କି ପିପଲା ମନ୍ଦିରର କମିଟିର ଆଜ୍ଞାମାନେ ଅଛନ୍, ଆଉ ଜଣେ ଆଜ୍ଞାକେ ବୁଝମା। ନମସ୍କାର ଆଜ୍ଞା। ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍। ମୋର୍ ନାଁ ଇଶାରାମ ମାଝୀ, ଗାଁ ହଉଛେ ପିପଲା। ଆଜ୍ଞା, ଆଜ୍ଞା। ତ ଆପଣ ଇନେ କେନ୍ ଦାୟିତ୍ୱରେ ଅଛନ୍? ଗାଁର ପୂଜାରୀ ଆକାରରେ ସବୁବେଲେ ଆମେ ଜଡ଼ିତ ହେଇକି ରହୁଛୁଁ ଭଗବାନ ସାଙ୍ଗେ। ଆଜ୍ଞା। ତ ଇନ ଯେନ୍ଟା ରହସ୍ୟମୟ ଟିକେ ଆମର୍ ଦର୍ଶକ ବନ୍ଧୁମାନେ ଟିକେ ଶୁଣେଇଦେଲେ, ଆଜ୍ଞା। ପିପଲା ଗାଁରଟା ଟିକେ ଖୁସି ହେତୁ। ଆଜ୍ଞା। ଦେଖନ୍ତୁ ଆଜ୍ଞା। ଆଜ୍ଞା। ଆମର୍ ଏ ପିପଲା ଗାଁଟା ଯେତେବେଲେ ଭରପୁର ଜଙ୍ଗଲରେ ପରିପୂର୍ଣ୍ଣ ଥିଲା, ଆଜ୍ଞା। ଆଉ ସେତେବେଲେ ବିଭିନ୍ନ ବାଟରୁ ବିଭିନ୍ନ ପ୍ରକାର ଲୋକ୍ ଆସିକି ବସବାସ ରହିଲେ। ତାର ପରେ ସେମାନେ ଏକତ୍ରିତ ହୋଇକରି ଯେତେବେଲେ ଚାଷବାସ ଆରମ୍ଭ କଲେ, ବସବାସ କରି କରି, ବସବାସ ଆରମ୍ଭ କଲା ଭିତରେ ଆଜ୍ଞା, ସେନେ ଏକ ବ୍ରାହ୍ମଣ ପରିବାର ବି ଥିଲେ, ସେ ମଧ୍ୟ ଚାଷ ଆରମ୍ଭ କଲେ। ଆଉ ସେ ବ୍ରାହ୍ମଣ ପରିବାର ଯେତେବେଲେ ଚାଷ ଆରମ୍ଭ କରୁଥିଲେ, ଆମର ଏଇ ଗାଁର ବଡ଼ମୁଡ଼ା ବୋଲି ଗୋଟେ ଜମି ଅଛି, ପ୍ରାୟ 10-12 ଏକର ଜମି ହେବା ସେ ଗୋଟେ ପ୍ଲଟ୍ର। ସେଇ ଜମି ଚାଷ କଲା ବେଲେ ପ୍ରଭୁ ବାଲାଜୀ ମହାପ୍ରଭୁ ଆବିର୍ଭାବ ହେବାଟା ଏଇଟା ଆମେ ଶୁଣି ଆସୁଛୁ। ଆର୍ ସେଇ ଦିନ ଠାରୁ ଏଇ ଗାଁରେ ରଥଯାତ୍ରା ନୀତିକାନ୍ତି ପୂଜା କରବା ସଙ୍ଗେ ସଙ୍ଗେ ରଥଯାତ୍ରା ମଧ୍ୟ ପାଳନ କରି ଆସୁଥିଲେ। କାଳକ୍ରମେ ସେ ବ୍ରାହ୍ମଣ ପରିବାରର ବଂଶ ଲୋପ ପାଇଲା। ଲୋପ ପାଇଲା ପରେ ଆଜ୍ଞା, ଗାଁର ଲୋକ ଆରେ ବାଟ ନାଇଁ ପାଇଲେ, ଆରେ ସେ ସମସ୍ତେ ଏକତ୍ରିତ ହୋଇ ଗାଁ ଯେତେ ଲୋକ ଥିଲେ, ଆଜ୍ଞା। ସେମାନେ ମୁଖ୍ୟ ବ୍ୟକ୍ତିମାନେ ଏକତ୍ରିତ ହୋଇ ଜୁନାଗଡ଼, ସେତ୍କି ଲୋକ କଳାହାଣ୍ଡି ମହାରାଜ ଜୁନାଗଡ଼ରେ ଥିଲେ, ଜୁନାଗଡ଼କେ ଅନୁରୋଧ କରିଗଲେ ଯେ ଆମକେ ଜଣେ ପୂଜକ ଦିଆଯାଉ। ତେଣୁ ଭଗବାନ କହେଲେ ଯେ ଏନେ ଜମି ଅଛେ, ବାଡ଼ା ଅଛେ। କହେଲା କେ ରାଜା କହେଲେ, ନାହିଁ, ସେନେ ଦିନ ପୂଜକ ଗୋଟେ ଦେବାଟା ଅସମ୍ଭବ ହେ। ଆର୍ ଭଗବାନକେ ଏଣେ ଅଣାଯାଉ। ଆରେ ଏନେ ବେଲା କେ ଗାଁ ଲୋକ, ଦେଖ ମହାପ୍ରଭୁ, ଆମେ ତ ଯେନ୍ ଦିନ ଭଗବାନ ଆବିର୍ଭାବ ହେଲେ, ସେଦିନ ଠାରୁ ଆମେ ନୀତିକାନ୍ତି ପୂଜା କରୁଥିଲୁ ତଥା ବର୍ଷକେ ଥରେ ରଥଯାତ୍ରା ରୂପେ ଆମେ ପାଳନ କରୁଥିଲୁ। ତ ଇଟା ଆମର ହାତ ଛଡ଼ା ହେଇଯାଉଛେ। ତେଣୁ ରାଜା କହେଲେ, ସେତେବେଳେ ମହାରାଜା କହେଲେ ଯେ ହଉ, ତମର ଯେନ୍ ନୀତିକାନ୍ତି ପୂଜା କରୁଥିଲ, ପ୍ରତିଦିନ ଦର୍ଶନ କରୁଥିଲ, ଆଜ୍ଞା। ସେଟା କେବଳ ବଞ୍ଚିତ ରହେଲ, କିନ୍ତୁ ବର୍ଷ ଥରେ 9 ଦିନ ଧରିକରି ତମର ଗାଁ ଭଗବାନ ଯିବେ, ଫେର୍ ବାହୁଡ଼ା ସରିଲେ ଆଣିଦେବେ। ଯେ ଇଟା ଗୋଟେ ଆମର ଇତିହାସ, ବହୁତ ଗୌରବର କଥା। ଇଟା ଇତିହାସ ନାଇଁ, ଆମର ଗାଁର କୌଣସି ଲିପିବଦ୍ଧ ନାଇଁ, କିନ୍ତୁ କଥା ମାଧ୍ୟମରେ ଆମେ ଶୁଣି ଆସୁଛୁଁ। ସେତେବେଲେ ହାତୀ ନଦୀ ଜୁନାଗଡ଼ ପାଖରେ ଯେନ୍ ପ୍ରବାହିତ ହଉଛେ, ହାତୀ ନଦୀ ବ୍ରିଜ୍ ନେଇ ହେଇଥାଇ ବୋଲଛନ୍। ଆଜ୍ଞା। ତ ନେଇ ହେଇଥାଇ ବି ଭଗବାନକେ ନେବା ଆଣବାରେ ଇ ବର୍ଷା ମାସେ ବି ଟୋକେଇରେ ନେବା ଆଣବାରେ କୌଣସି ଅସୁବିଧା ନେଇ ହଉଥିଲେ। ଯିବା ଆସବାରେ ନା ପାଣି ବଢ଼ି ନେଇ ହଉଥି କି ଯିବା ବେଲେ ବି ବଢ଼ି ନେଇ ଭଗବାନକେ, ହଁ, ବସୁଦେବ ନେଇଥିଲେ। ନେଇଥିଲେ। ଠିକ୍ ସେ, ଠିକ୍ ସେ। ଆର୍ ଆଜି ପର୍ଯ୍ୟନ୍ତ ବି ଏଭଳିଆ ଚଲି ଆସିଥିଲା, କିନ୍ତୁ ଭଗବାନର ଘଟସୂତ୍ର ଆକାରରେ ଦେବୋତ୍ତର ବିଭାଗକୁ ଜଣେ, ଇତିପୂର୍ବେ ଆମେ ବହୁତ କିଛି ଲେଖି, ଅନେକ ବିଭାଗୀୟ ଅଧିକାରୀ ଆସୁଥିଲେ, ଲେଖୁଥିଲୁ, କିନ୍ତୁ ଆମର କଥା କିଏ ନି ଶୁଣୁଥି। କିନ୍ତୁ ଜଣେ ମହାପୁରୁଷ ଆସିଲେ ଭଗବାନଙ୍କର ଘଟସୂତ୍ର ଆକାରରେ, ଯେ କି ସୁକାନ୍ତ ତ୍ରିପାଠୀ, ଏଡିଏମ୍ ରୂପେ ଦେବୋତ୍ତର ବିଭାଗର ଅଧିକାରୀ ଆକାରରେ, ଆର୍ ତାଙ୍କର ସଙ୍ଗେ ଘଟସୂତ୍ର କରବାର ଆମର ବିଭାଗୀୟ, ଦେବୋତ୍ତର ବିଭାଗୀୟ କାନ୍ଦାର ଚନ୍ଦ୍ରଶେଖର ବର୍ମା, ଆଜ୍ଞା। ଆଉ ବିଭାଗୀୟ ଏଣ୍ଡୋମେଣ୍ଟ କମିଟିର ଜଣେ ସଦସ୍ୟ ଜୁନାଗଡ଼ର ମୁକେଶ ଅଗ୍ରୱାଲ, ତାଙ୍କ ତତ୍ତ୍ୱାବଧାନରେ ଭଗବାନ ସୁକାନ୍ତ ତ୍ରିପାଠୀ, ଚନ୍ଦ୍ରଶେଖର ବ୍ରହ୍ମା, ମୁକେଶ ଅଗ୍ରୱାଲ, ଏମାନଙ୍କର ମିଳିତଙ୍କର ବହୁତ ଚେଷ୍ଟାରେ ଆମର ଭଗବାନଟା ଆମର ପିପଲା ଗାଁରେ ସ୍ଥାୟୀ ଭାବରେ ନୀତିକାନ୍ତି ଭାବରେ ପୂଜା କରୁଛନ୍ ଆର୍ ନୀତି ଭାବରେ ଆମେ ରଥଯାତ୍ରା ପାଲୁଛୁ। ନହେଲେ ବର୍ଷକେ ଥରେ ସେଇ ଦିନ ଠାରୁ ଜୁନାଗଡ଼ ଯିବା ଆସବା, ନେବା ଆଣବା ବନ୍ଦ ହେଲା। ଆଉ ଏବେ ବର୍ତ୍ତମାନ ଆମେ ଆଗକେ ରଥଯାତ୍ରା ପାଳନ କଲା ପରେ, ରଥଯାତ୍ରା ପାଳନ କରବା ଯେତ୍କି ଶ୍ରଦ୍ଧା, ରଥଯାତ୍ରା ପାଳନ କଲା ପରେ ଯେତେବେଲେ ଭଗବାନକେ ଆମେ ବିଦାୟ ଦେଉଁ, ସେତେବେଲେ ଗାଁ ବାଲେ ସମସ୍ତେ ଆମେ କାନ୍ଦି ଉଠୁଁ। ଆଜ୍ଞା। ଆଜି ମଧ୍ୟ ସେ କଥାକେ ମୁଇଁ ଶୁନଲେ ଛୋଟରୁ ଆଜି ପର୍ଯ୍ୟନ୍ତ ଯେନ୍ ଘଟି ଆସୁଥିଲା, ସେ କଥାକେ ଶୁନଲେ ମୋକେ ଆଜି ମଧ୍ୟ କାନ୍ଦି ଲାଗୁଛେ, ଭଗବାନକେ ବିଦାୟ ଦେଲା ବେଲେ ଯେନ୍ କାନ୍ଦୁ। ଆଜ୍ଞା। କିନ୍ତୁ ବର୍ତ୍ତମାନ ଆମର ସେ କାନ୍ଦଣା ଫାନ୍ଦଣା ଆଉ ନାଇଁ, ହସରେ ପରିଣତ ନୀତିକାନ୍ତି ପୂଜା ହଉଛେ, ଆରେ ବହୁତ ଖୁସିରେ ରଥଯାତ୍ରା ପାଳନ ହଉଛେ। ଠିକ୍। କିନ୍ତୁ ଗୋଟିଏ କଥା କହିବି ଇ ପାଖେ, ଆଜ୍ଞା। ମୁଇଁ ଆପଣଙ୍କର ମିଡ଼ିଆ ମାଧ୍ୟମରେ ଅନୁରୋଧ କରିବି ଆମ ଦେବୋତ୍ତର ବିଭାଗୀୟ ଅଧିକାରୀମାନକେ ଯେ ଇ ଭଗବାନ ସଙ୍ଗେ ମା ଭଣ୍ଡାରଘରଣୀ ଦେବୀ ମଧ୍ୟ ଉତ୍ପନ୍ନ ହେଇଥିଲେ, ଆର୍ ସେ ଦିନ ଠାରୁ ତାଙ୍କର ପୂଜା ପାଠ କରୁଥିଲେ। ଆର୍ ବର୍ତ୍ତମାନ ବି ପୂଜା ପାଠ କରୁଛନ୍। ଯେ ତାଙ୍କର ଯେତେବେଲେ ଚାଷ ହଉଥିଲା ଇ ଜାଗାନେ ଜମି ଭୂମି ଚାଷ, ସେତେବେଲେ ଆମର ପୂର୍ବପୁରୁଷକେ ସେ ଦେବୀର ପୂଜକ ରୂପେ ମାସକେ 5 ମାଣ ଧାନ ପାଉଣା ରୂପେ ଦେଇ ଆସୁଥିଲେ। ଆଜ୍ଞା। ଯେତେବେଲେ ଏଣ୍ଡୋମେଣ୍ଟ କମିଟି ନେଲା, ଲିଜ୍ ନେଲେ, ଲିଜ୍ ଦିଆହେଲା, ସେ ଦିନ ଠାରୁ କିନ୍ତୁ ପୂଜା, ନୀତିକାନ୍ତି ପୂଜା ଆମେ ସପ୍ତାହକେ ଥରେ, ମଙ୍ଗଳବାରକେ ମଙ୍ଗଳବାର ପ୍ରତିଦିନ ଆମେ ମା ଭଣ୍ଡାର ଘରର ପୂଜା କରୁଛୁଁ। କିନ୍ତୁ ଏଟା କିଏ ବି ନାଇଁ ଶୁନବାର୍। ସୁକାନ୍ତ ତ୍ରିପାଠୀ କହିଥିଲେ, ଆଗ ଭଗବାନର ସ୍ଥାନ ହେଇଯାଉ, ତାପଛେ ମା ଭଣ୍ଡାର ଘର ଦେବୀର ବ୍ୟବସ୍ଥା କରମୁ ବେଲେ, କିନ୍ତୁ ଦୁର୍ଭାଗ୍ୟବଶତଃ ତାଙ୍କେ ଜଲ୍ଦି ଅନ୍ୟତ୍ର ବଦଲି ହେଇଗଲା। ଆଜ୍ଞା, ଆଜ୍ଞା। ଏବେ ବର୍ତ୍ତମାନ ବି ଆଜ୍ଞା ଆସିଥିଲେ ଜଣେ ଆଜ୍ଞା ସବ୍ କଲେକ୍ଟର କାଲି ପରଦିନ, ତାଙ୍କୁ ମଧ୍ୟ ଅନୁରୋଧ କରିଛେଁ, ସେ ମଧ୍ୟ ଆମର ଅନୁରୋଧ ଶୁନବେ ବୋଲି ବହୁତ ଆଶା କରୁଛେଁ। ଆଜ୍ଞା। ମା ଭଣ୍ଡାର ଘରର ଦେବୀର ନୀତିକାନ୍ତି ପୂଜା, ପୂଜକର ଦରମା, ଆଜ୍ଞା, ହେବା ବୋଲି ବହୁତ ଆଶା କରୁଛେଁ। ତ ବହୁତ ଖୁସିର କଥା ଆଜ୍ଞା, ପ୍ରଶାସନିକ ବି ନିହାତି ଶୁଣବେ। ଆଉ ଯେନ୍ ଇ ଆମର ବାଲାଜୀ ମନ୍ଦିର, ଯେନ୍କି ପିପଲାର ଯେନ୍ ରହସ୍ୟମୟ କହିଲେ ଆପଣ, ସେଥିଲାଗି ଆପଣକେ ବହୁତ ବହୁତ ଧନ୍ୟବାଦ ଆଜ୍ଞା। ତ ଦର୍ଶକ ବନ୍ଧୁ, ଆଉ ଜଣେ ଭକ୍ତ ଅଛନ୍ ଆମର ପାଖେ, ଯେନ୍କି ପୂଜା କମିଟିର। ନମସ୍କାର ଆଜ୍ଞା। ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍। ମୋର୍ ଗାଁ ହଉଛେ ପିପଲା। ଆଜ୍ଞା। ନାଁ ହଉଛେ ଜଗତରାମ ଗୋପାଲ। ଆଜ୍ଞା। ତ ଆପଣ ଏ ଯେନ୍ ପିପଲା ଗାଁରେ ଯେନ୍ ଏବେ ରଥଟା ଯେନ୍ ମାନେ ରଥଯାତ୍ରା ହଉଛେ, ତ କେତେ ଖୁସି ଅଛନ୍? ବହୁତ ଖୁସି ଆଜ୍ଞା। ଆଉ କେତେ ଖଣ୍ଡ ଗାଁର ଲୋକ ଖଣ୍ଡେ ଜମୁଛନ୍? ଆପଣ ତ ଛତିଶଗଡ଼ ସାମ୍ନାରେ ବି ଅଛନ୍। ହଁ, ଛତିଶଗଡ଼ ବି ଆସୁଛନ୍। ଆଜ୍ଞା। ଆମର ଛଅ ଗାଁ ପଞ୍ଚାୟତର ଲୋକ ବି ଆସୁଛନ୍। ଆଜ୍ଞା, ଆଜ୍ଞା। ଏନ୍ତି କରି ସବୁ ଆସିକରି ତାର ସମାଧାନ କରୁଛୁ। ପୂଜାକେ ମାନେ ହଁ, ପୂଜାକେ ତନଉଛୁ। ତ ବହୁତ ସୁନ୍ଦର କଥା ଆଜ୍ଞା। ଆପଣ ଦର୍ଶକ ବନ୍ଧୁ, ଆମର ଯେନ୍କି ପିପଲା ଗାଁରେ ଆମେ ଆସିଥିଲୁ, ଆଜି ବି ଜୟ ଜଗନ୍ନାଥ ବୋଲିକରି ଡାକରା ଦେବାର କଥା। ଇ ଜଗନ୍ନାଥ ଭଗବାନଙ୍କର ଲାଗି ମାନେ ପଣ୍ଡା ଆଜ୍ଞା ଅଛନ୍, ସାହୁ ଆଜ୍ଞା ଅଛନ୍, ଗୋପାଲ ଆଜ୍ଞା ଅଛନ୍, ମାଝି ଆଜ୍ଞା ଅଛନ୍, ଆଉ ବି ସେଠି ଆଜ୍ଞା ଅଛନ୍, ସୁନାନୀ ଆଜ୍ଞା ଅଛନ୍, ଏନ୍ତି କରି ଅନେକ ଗାଁ ସାରା ଲୋକ୍ ଏକ ହେଇକରି ଜଗନ୍ନାଥ ଭଗବାନଙ୍କର ଯେନ୍ ରଥଯାତ୍ରାକେ ପାଳନ କରୁଛନ୍, ଇ ଭଳି ତ ଆଉ କେନ୍ସି ଜାଗାରେ ବି ନାଇଁ ହେବା। ତ ଇ ଭଳି କରି ସମସ୍ତେ ସବୁଦିନ ପାଳନ କରି ଚାଲବାର କଥା। ଆଉ ବହୁତ ଆଗ୍ରହ ସହିତ ଆମର ପିପଲା ଗାଁକେ ଆପଣ ଯେବେ ବି ଦେଖି ଆସନ୍, ତ ଅନେକ ଲୋକ୍, କିଛି ନେଲେ ବି 10 ଖଣ୍ଡ ଗାଁର ଲୋକ୍ ଆସନ୍। ଆଉ ଆମର ଯେନ୍କି ପଡ଼ୋଶୀ ରାଜ୍ୟ ଛତିଶଗଡ଼ ସାମ୍ନାରେ ଅଛେ, ସେ ଛତିଶଗଡ଼ର ଦର୍ଶକମାନେ ବି ଏନକେ ଆସନ୍, ଭକ୍ତମାନେ। ଆଉ ସୁନ୍ଦର ସହିତ ରଥଯାତ୍ରା ହେସି, ତାଙ୍କର ମାନେ ବିଶୃଙ୍ଖଳା ବି ନାଇଁ, ପୁରା ବହୁତ ସୁନ୍ଦର। ଆଉ ଯେନ୍ଟା କି ଆମର ପୁରୀରେ ବଡ଼ଦାଣ୍ଡ ଅଛେ, ଆମର ପିପଲାରେ ବି ଛୋଟିଆ ବଡ଼ଦାଣ୍ଡ ଭଳିଆ ଅଛେ। ଆପଣ ଦେଖବେ ଇ ଭିଜୁଆଲ ମାଧ୍ୟମରେ ମୁଇଁ ଦେଖାବି, ଆଉ କିଛି ସମୟ ପରେ ତ ଲାଗି ରହିଥିଅନ୍। ତ ବହୁତ ସୁନ୍ଦର ଲାଗଲା। ତ ଦର୍ଶକ ବନ୍ଧୁ, ଆଉ ଆମର ଭିଡ଼ିଓ ଲାଗିଥନ୍, ଆଉ କିଛି ଆଗକେ ଦେଖାମା।